ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସନ୍ଧ୍ୟା ଷ୍ଟାର୍ଟ କରୁଛେଁ ମୋର୍ JS official YouTube ଚ୍ୟାନେଲ୍‌କେ। ଆପଣମାନେ କେନ୍ତା ଅଛନ୍? I Hope ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ମୁଇଁ ଆଜି ମାର୍ଗଶିରର ଫାର୍ଷ୍ଟ ଗୁରୁବାରରେ, ମୁଇଁ ଆଜି ପ୍ରଥମ ପାଲି ଯେନ୍ଟାକି ଗୁରୁବାରର, ଆପଣମାନଙ୍କର ସାଙ୍ଗେ ମୁଇଁ ଆମର୍ ଇନ କାଣା କରସୁଁ, ମୁଗ୍ ବରା କରସୁଁ ପହେଲା ପାଲି ଭୋଗ ଲଗାବାର୍‌କେ ଯେନ୍, ସେ ମୁଗ୍ ବରା ମୁଇଁ ଆପଣମାନଙ୍କର ସାଙ୍ଗେ ଆଜି ମୁଇଁ ସେୟାର କରୁଛେଁ। ଆଉ ମୁଇଁ କେନ୍ତା କରି ବନାସି ଯେ ଦେଖୁନ୍। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍‌ଟେ କରବେ ଆର୍ ଆପଣଙ୍କର ଫ୍ରେଣ୍ଡ ରିଲେଟିଭ୍ ମାନଙ୍କର ସାଙ୍ଗେ ସେୟାର କରବେ ଆଉ କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାର୍‌କେ ବିଲକୁଲ ବି ନାଇଁ ଭୁଲବେ। ଆଉ ମୋର୍ ଚ୍ୟାନେଲ୍‌କେ ଯଦି ଆପଣମାନେ ପହେଲା ଆସିଥିବେ, ମୋର୍ ଭିଡ଼ିଓ ପହେଲା ଦେଖୁଥିବେ, ତ ସବସ୍କ୍ରାଇବ୍‌ଟେ କରବେ, ବିଲକୁଲ ବି ନାଇଁ ଭୁଲବେ। ଏଟା ବୁଧବାର ଦିନୁ ଆମେ ଝୁଟି ଝୁଟା ଦେଇ ନେଇ ଥିସୁନ। ଆଉ ତାପରେ ସକାଲୁ ଏଟା 3 ବଜେନୁ ଉଠିକରି ଗଧା ପଧା କରି କରି ହେନ୍ତେ 4:30 ହେଇଯାଏସି। ଆଉ ଏଟା ଝୁଟି ଝୁଟା ଦେଇକରି ପୂଜା କରିଥିସୁଁ। ପହେଲା ଆମେ ଏଟା ବରୁଣ କୁବେର ବାଟ ପୂଜା କରିଥିସୁଁ, ସେ ଗୋବର ଦୁଇ ମୁଢା ଯେନ୍ ଦେଇକରି, ଆଉ ସେନ ଦୁବ୍ ଦୁବା ହେନେ ଭୋଗ ଭୁଗା ଲଗା ହେଇଥିସି। ଆଉ ଏଟା ମହାଲକ୍ଷ୍ମୀଙ୍କର ଖଟୁଲି, ଆଉ ଏଟା ବହି, ଏଟା ସବୁ ପୂଜା ପାଠ ହେନ୍ତା କରି କରିଥିସୁଁ, ଝୁଟିକେ ବନ୍ଦେଇ ବୁନ୍ଦା କରି। ତାରପରେ ହେଟା ମୁଗ୍ ବରା କରବାର୍ ଲାଗି ମୋର୍ ନାନୀ ହେଟା ସେ ମୁଗ୍‌ର ତାର୍ ମାନେ ଗୁଟା ମୁଗ୍ ଆଏ ବେଲେ ତାର୍ ଛାଲି ଛଡ଼ଉଛେ ଧୁଇ ଧୁଇ। ଆଉ ଟିକେ ଗୁଣି ଗୁଣା ଥିସି ବୋଲିକରି ଢଲେଇ ଢୁଲା ନଉଥିଲୁ, ଏଟା ପିସଉଛୁଁ ଗ୍ରାଇଣ୍ଡରରେ। ତାପରେ ଏଇଠି ମୁଇଁ କାଣା କାଣା ଦେଇଛେଁ ଜାନିଛନ୍? କଦଲୀ ଗୁଟେ ଦେଇଛେଁ, ଟିକେ ଜଷ୍ଟ ଚାଉଲ୍ ଦେଇଛେଁ, ପାଏ ମୁଗ୍ ହେଟା ହେଇଥିବା, ଗୁଟେ କଦଲୀ ଦେଇଛେଁ, ଆର୍ ଚାଉଲ୍ ମାନେ ଦୁଇ ମୁଠା ବାଗିର୍ ଦେଇଥିଲି। ଆଉ ସବୁକେ ଏଟା ଗ୍ରାଇଣ୍ଡିଙ୍ଗ କରିନେଲି। ଗ୍ରାଇଣ୍ଡିଙ୍ଗ କରି ସାରିଲା ପରେ ତାରପରେ ହେତି ଦେଇଛେଁ, ନୁନ୍ ଟିକେ ଦେଇ ନେଇଛେଁ, ଆଉ ଚିନି, ଆଉ ସେ ଯେନ୍ ଯେନ୍‌ଟା କି ଗ୍ରାଇଣ୍ଡିଙ୍ଗ କରିଥିଲି ହେ ସବୁକେ ମିଶେଇ ନେଇଛେଁ, ଆଉ ଟିକେ ଫେଣି ନେଲା ବାଗିର୍ କଲି, ଆଉ ତେଲ୍ ଏଇଟା ଗରମ ହେବାର୍‌କେ ମୁଇଁ ଗ୍ୟାସ୍‌ରେ ବସେଇଥିଲି। ତାପରେ ଗ୍ୟାସ୍‌ରେ ମୋର୍ ରନ୍ଧାବଢ଼ା ସବୁ ସରିଯାଇଥିଲା ନ ବେଲେ ଗ୍ୟାସ୍‌ରେ ନାଇଁ କରି କରି ହିଟର୍‌ରେ ତାରପରେ ଏଟା ଫେର୍ ଚେଞ୍ଜ କରି ଆନଲି, ଇଆଡ଼କେ ହିଟର୍‌ରେ ବସାଲି। ଆଉ ଏଟା ସବୁ ବନଉଛୁଁ, ଦେଖୁନ୍ କେନ୍ତା କରି ବରା ବନାଲି ଯେ। ତେଲ୍ ଟିକେ ଗରମ ହେଇଗଲା କି ବରା ଛାନବାର୍‌କେ ଏଇଟା ମୁଇଁ ଷ୍ଟାର୍ଟ କଲି। ଟିକେ ଫେଣି ନେଲେ ଟିକେ ଭଲ୍ ହେସି। ଆଉ ହେଟା ମୁଇଁ ବରା ଛାନୁଛେଁ, ମୋର୍ ମା ମୋର୍ ପାଖେ ହେଟା ଠିଆ ହେଇଛେ। ମତେ ଛନାଛଣି ଟିକେ ବହୁତ୍ ଡର୍ ଲାଗ୍ସି, ଫେର୍ ବି ଏବେ ଏବେ ଟିକେ ଟିକେ କରି ବସଲିନ। ଆଉ ଏଟା ଦେଖୁନ୍ ମୁଇଁ କେନ୍ତା ଛାନୁଛେଁ ଯେ, ଏଟା ମୁଇଁ ଦେଖ ହିଟର୍‌ରେ ଛାନୁଛେଁ। ବରା ଛାନୁଛେଁ। ନାଇଁ ଶିଖ୍ଲେ ନାଇଁ ହୁଏ, ସବୁ ଜିନିଷ୍ ଟିକେ ଟିକେ ଶିଖିଥିବାର୍ କଥା। ଆଉ ଏଟା ମୋର୍ ବରା ଲାଲ୍ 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 ହେଇ ବସଲାନ, ଟିକେ ଏପଟ୍ ସେପଟ୍ ଟିକେ କରିଦେସି। ଆଉ ଏଇଟା ଛାନବାର୍ ଲାଗି ଦୁଇଟା ମୁଇଁ ଚଟୁ ରଖିଛେଁ। ଗୁଟେରେ ଏନ୍ତା କରି, ମାନେ ଛୋଟ୍ ଚଟୁରେ ଏନ୍ତା ଏନ୍ତା କରି ଟିକେ ତାହାକେ ଏପଟ୍ ସେପଟ୍ କରୁଛେଁ, ଆଉ ଗୁଟେ ଥି ଛାନି ଛାନି ବଡ଼୍ ଚଟୁଟାକେ ରଖୁଛେଁ। ଆଉ ତାର୍ ପରେ ଗୁଟେ ଡାଲାଟାକେ ସେଟାକେ ରଖି ନଉଛେଁ। ଦେଖୁନ୍ କେତେ ସୁନ୍ଦର୍ ଲାଲ୍ ଲାଲ୍ ହେଇଗଲାନ ମୋର୍ ବରା। ଆଉ ଏଇଟା ଦେଖୁନ୍, ଫେର୍ ଆଉ ଥରେ କରସି ବୋଇଲି ମୁଇଁ। ଆଉ ଏଇଟା ମୁଇଁ ବନେଇ ବନେଇ ମୁଗ୍ ବରାକେ ରଖୁଛେଁ। ମୋର୍ ମୁଗ୍ ବରା କେନ୍ତା ହେଇଛେ ଯେ ଦେଖୁନ୍, ଆଉ ବନାବେ ହେନ୍ତା କରି ଆଉ ଖାଏବେ, ଆଉ ତାର୍ ପରେ ମତେ କମେଣ୍ଟରେ କହେବେ। ତାର୍ ପରେ ଏଇଟା ଭାତ୍, ଡାଲ୍, ତରକାରୀ, ଖିରି, ଏଟା ସବୁ ଖଟା ହେଇଥିଲାନ। ଦେଖୁନ୍, ସବୁ କିଛି ରନ୍ଧା ଆମର୍ ସରି ଯାଇଥିଲାନ। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍‌ଟେ କରବେ, ବିଲକୁଲ୍ ବି ନାଇଁ ଭୁଲବେ। ଆଉ ସେୟାର ବି କରୁନ୍ ଆପଣଙ୍କର୍ ଫ୍ରେଣ୍ଡ, ଫ୍ୟାମିଲି, ରିଲେଟିଭ୍ ମାନଙ୍କର୍ ସାଙ୍ଗେ, ସମସ୍ତଙ୍କର୍ ସାଙ୍ଗେ। ଆଉ ଆଜିର ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଫେର୍ କାଲି ଆପଣମାନଙ୍କର୍ ସାଙ୍ଗେ ନୂଆ ଭିଡ଼ିଓ ସାଙ୍ଗେ ଭେଟ୍ ହେମା। ମୁଇଁ ସେତ୍କି ବେଲ୍ ତକ୍ ଲାଗି ରହେଲି, ବାଏ।